ନୂଆଖାଇ ଲାଗି ଇଟା ସପିଂ ଷ୍ଟାର୍ଟ କରିଦେଲିନ ସାଙ୍ଗମାନେ। ମୋର୍ ଉପରେ କେନ୍ଟା ଭଲ୍ ଲାଗୁଛେ, କେନ୍ଟା କିନଲେ ଭଲ୍ ହେବା, କମେଣ୍ଟ କରି କରି ବତାବେ ମତେ। ଦେଖ, ନୂଆ ନୂଆ କଲେକ୍ସନ୍ ମାନେ ଆସିଛେ ଇଟା। ମତେ ବେଶୀ କରି ବେଲେ ସପ୍ତା ଡିଜାଇନ୍ ମାନେ ବେଶୀ ଭଲ୍ ଲାଗ୍ସି। ଯେନ୍ଟା କି ଅଥେଣ୍ଟିକ୍ ଟିକେ ଥିବା କି କୋଣାର୍କ ଚକ୍ର କି ହେନ୍ତା, ଇଏ ମନ୍ଦିର୍ ଟାଇପ୍‌ର, ଇ ସବୁ ଜିନିଷ୍ ମାନେ ଟିକେ ମତେ ବେଶୀ ଭଲ୍ ଲାଗ୍ସି। ଟ୍ରାଡିସନାଲ୍ ଥିବା। ବାକି ଇଟା ମାନେ ବି ଦେଖୁଥିଲେ। ଟ୍ରାଡିସନାଲ୍ ଟା ମତେ ବେଶୀ ଭଲ୍ ଲାଗ୍ସି, ଟିକେ ବେଶୀ ୱେଷ୍ଟର୍ନ ବାଲା ଭଲ୍ ନାଇଁ ଲାଗେ। ଟିକେ ଅଥେଣ୍ଟିକ୍ ଟା ହିଁ। ଡବଲ୍ ବର୍ଡର ମୁଇଁ ଦେଖି ମାଗୁଥିଲି, ସିଙ୍ଗଲ୍ ବର୍ଡର ଅପେକ୍ଷା ମତେ ଡବଲ୍ ବର୍ଡର ବେଶୀ ଭଲ୍ ଲାଗ୍ସି। ଆଉ ମୁଇଁ ତ ବେଶୀ ନାଇଁ ପିନ୍ଧେ ଶାଢ଼ୀ ହେନ୍ତା ବି। ଇଟା ବାକି ଆମର୍ ଯେହେତୁ ଟ୍ରାଡିସନାଲ୍ ପରମ୍ପରାରେ ଯାଉଛେ ନୂଆଖାଇଟା, ତ ନୂଆଖାଇ ଲାଗି ବୋଲିକରି ମୁଇଁ ଇଟା ଘିନ୍ସି। ସବୁ ବର୍ଷ ଗୁଟେ ଗୁଟେ ଘିନ୍ସି, ବରଷକେ ଥରେ କି ଦୁଇ ଥର ପିନ୍ଧସି, ଆର୍ ହେନ୍ତା ହିଁ ରହିଯାଇଥିସି। ବାକି ଭଲ୍ ଲାଗ୍ସି, ମଝି ମଝିରେ ପିନ୍ଧସି ହେନ୍ତା ଦେଖିକିନା। ଇଟା ଗୋଟେ ଦେଖ, ଇଟା ଗୋଟେ ବହୁତ ବଢ଼ିଆ ଲାଗୁଥାଏ। ଇଟା ଯେନ୍ ଧଡ଼ି ପଡ଼ିଛେ ଇଟା, ଆଉ ରୁଦ୍ରାକ୍ଷ ଧଡ଼ି ବୋଇଲେ, ଆଉ ଇଟା ବନେ ଟିକେ ଦାମ୍ ଥିଲା, 13,000 କେତେ ଗୋଟେ ଥିଲା, ବାକି ଡିସକାଉଣ୍ଟରେ ଦେଲେ, ଦଉଛନ୍ ଯେନ୍ ମାନେ କିନଲେ। ଆଉ କମେଣ୍ଟ କରବେ କେନ୍ଟା ବେଶୀ ଭଲ୍ ଲାଗୁଛେ ଯେ। ବାକି ଯେନ୍ ରୁଦ୍ରାକ୍ଷ ପ୍ୟାଟର୍ନର ଥିଲା, ମୁଇଁ ହେଟା ହିଁ ଆନଲି। ଏଟା ଗୋଟେ ବି ଥିଲା କୋଣାର୍କ ବାଇ ଭଲ୍। ଏଟା ଦେଖ, ମୋର୍ ଦିହିରେ କେନ୍ତା ଲାଗୁଛେ। ତାର ବର୍ଡର ଟିକେ ମତେ ହେତେ ଭଲ୍ ନାଇଁ ଲାଗେ, ଭଲ୍ ଲାଗୁଛେ ଏଟା ବି। ବାକି ମତେ ଟିକେ ଆଉ ଟିକେ ଦାଉ କଲର୍ ଭଲ୍ ଲାଗ୍ସି। ଏଟା ଗୋଟେ ବି ପୂଜା ପାଠରେ ବେଶୀ ଭଲ୍ ଲାଗ୍ବା। ଏଟା ନର୍ତ୍ତକୀ ଡିଜାଇନର ଗୋଟେ ବି ଅଛେ ଦେଖ। ପସନ୍ଦ, ଯାହାର ପସନ୍ଦ ଯେନ୍ତା। ଆଉ ଗୋଟେ ବ୍ଲାକ୍ ଶାଢ଼ୀ ଗୋଟେ ବି ଥିଲା, ଯେନ୍ଟା କି ତାର ମାନେ ଡେମୋରେ ଲଗା ହେଇଥିଲା ଦୁକାନ ସାମ୍ନାରେ। ମୁଇଁ ଦୁଇଟା ଦୁକାନ ଗଲି ଆଉ ହେନୁ ଫାଇନାଲ୍ କଲି। ଇ ଶାଢ଼ୀଟା ମୁଇଁ ଫାଇନାଲ୍ କରିଛେଁ। କେନ୍ତା ଲାଗୁଛେ କହୁନ୍? ଇଟା ଗୋଟେ ଭଲ୍ ଲାଗୁଥିଲା, ବାକି ତାର ବର୍ଡର ଟିକେ ଆଉ ଟିକେ ଅଲଗ୍ ହେଇଥିତା ବେଲେ ବେଶୀ ଭଲ୍ ଲାଗିଥିତା। ଏଟା ବି 12,000 କେତେ ଗୋଟେ ପଡୁଥାଏ, ବାକି ଡିସକାଉଣ୍ଟ ଦେସନ୍ 30%, 40%, ହେ ହିସାବେ ଆଣିପାରବେ। ଆର୍ ବଲାଙ୍ଗୀରରେ ବହୁତେ ଦୁକାନ ଅଛେ। ABSS ଗଲିକେ ଯଦି ଯିବେ ନା, ଯେନ୍ଟା କି ଦୁର୍ଗା ମନ୍ଦିରର ସାମ୍ନା ହିଁ ଅଛେ, ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଅଛେ। ବୁଲବେ ଆରାମସେ, ଆଠଟା ଦଶଟା ଦୁକାନ ଅଛେ ଗଲିରେ, ଯେନ୍ଥିରେ ଭଲ୍ ଲାଗ୍ବା ହେଟା ଆନବେ। ଇଟା ଗୋଟେ ଭଲ୍ ଲାଗୁଥିଲା, ତାର୍ ମାନେ ଅଲଗ୍ ହିଁ ଗୋଟେ ଡିଜାଇନ୍ ଥିଲା। ଆଉ ଯେତେଟା ବେଲେ ହେତେଟା ହିଁ ଶାଢ଼ୀ ମାନେ ଦେଖି ଦଉଥିଲେ। ଇଟା ଗୋଟେ ଭଲ୍ ଲାଗୁଥାଏ, ତଲେ ଯେନ୍ ଅଛି ଯେ। ଠିକ୍ ଅଛି, କମେଣ୍ଟ କରିକିନା ବତାବେ କେନ୍ଟା ଭଲ୍। ଇଟା ସେ ଯେନ୍ ବ୍ଲାକ୍ ଆରୁ ରେଡ୍ କଲର୍ ଇଟା କହୁଥିଲି, ଶାଢ଼ୀଟା ବହୁତ ବଢ଼ିଆ ଲାଗୁଥିଲା। ବାକି ପୂଜା ପୂଜି ମାନକେ ଟିକେ ବ୍ଲାକ୍ କଲର୍ ଜହ ଟିକେ ନି ପିନ୍ଧବାର୍ କଥା, ଯାହା ମୁଇଁ ଶୁନିଛେଁ ବଡ଼ ମାନଙ୍କରନୁ, ମୋର୍ ମା ବି କହେସନ୍। ତ ହେଥିର୍ ବୋଲିକରି ମୁଇଁ ନି ଆନି। ଆଉ ଇଟା ଗୋଟେ ବହୁତ ଭଲ୍ ଲାଗୁଥିଲା, ଇଟା ହିଁ ମୁଇଁ ଆନିଛେଁ। Thank you.